ନମସ୍କାର, good morning, welcome back to my new vlog. ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲରେ ଥିବେ। ମୁଇଁ ବି ପୁରା ଭଲରେ ଅଛେଁ। ତ ଦେଖୁନ୍, ଏଇଟା ହଉଛେ ସକାଲର ଭିଡିଓ। ମୁଇଁ ଆଜି ଟିକେ ଟିକେ ଭିଡିଓ ଏନ୍ତା କରିଛେଁ, ଟୋଟାଲ ସକାଲୁ ରାତି ତକ୍ ଟିକେ ଟିକେ, ବେଶୀ ନା କରି। ତ ଏଇଟା ଦେଖୁନ୍, ସକାଲର ଏଇଟା 5:30 ହେଇଥିଲା, 5:30 ନାଇଁ, ଏନ୍ତା ଟିକେ ପାଖାପାଖି ହେଇଥିଲା ନା, 5:15 କି 20 ଗୁଟେ ହେଇଥିଲା। ଆଉ ଏଇଟା ଦେଖୁନ୍, ବାହାରେ ପୁରା ଅନ୍ଧାର ବି ଟିକେ ଦିଶୁଥିଲା, ପୁରା ଉଜାଲା ନୁହେଁ ହେଇଥିତାଲି। ଆଉ ଏଇଟା ହାତେ ମୁଇଁ ଚକିଲ୍ ବନାବାର୍ ଲାଗି ଏଇଟା ପିଠଉ ବାଟୁଛେଁ। ଆଜି ମୁଇଁ ଲାଉ ଆଉ ଅଲୁଆ ଚାଉଲର ପିଠଉ, ଏଇଟା ସରି, ଚକିଲ୍ କରମି। ଲାଉ ଥିଲା ତ ଲାଉ ଫାଲେ ଏଇଟା ଦେଖୁନ୍ ମା ଛାଞ୍ଚି ଦେଇଛନ୍, ତ ମୁଇଁ ହାତେ ପିସାମି। ଥରେ ପିସେଇ ସାରିଲିନ, ତାପରେ ଏଇଟା ସେକେଣ୍ଡ ଥର ପିସେଉଛେଁ। ତ ମା ତାପରେ ସବେ ଶୁଇଥିଲେ, କେହି ନାଇଁ ଉଠିତାଲି, ମିଷ୍ଟି ବି ନାଇଁ ଉଠି, ବୋଲେ ଉଠିଥିଲା, ତାପରେ ଫିର୍ ମିଷ୍ଟିକେ ଶୁଏଇ ଦେଲି ମୁଇଁ, ହେଲେ ତ ଆଉ ଜଲ୍ଦି ଉଠିଥିଲି ନ। ତ ପିଠା ବନେଇଦେଲେ, ସବେ ଖାଇ ଖୁଆ ସାରିଲନ। ତାପରେ ଏଇଟା ଦେଖୁନ୍, ଏଇଟା ମୋର୍ ରନ୍ଧା ବଢ଼ା ଅଧା ସରିଦେଲାନ। ଆଉ ତାପରେ ଏଇଟା ମୁଇଁ ଆପଣଙ୍କର ଗୁଟେ ଭଲ୍ ରେସିପିଟା ସେୟାର କରମି ବୋଲଛେ। ତ ଦେଖୁନ୍, ଫାର୍ଷ୍ଟ କରେଇରେ ତେଲ୍ ପକେଇଦେଲି। ଆଉ ଏଇଟା ମସରୁମ୍ର ରେସିପି, ମସାଲା ମସରୁମ୍ର। ତ ଦେଖୁନ୍, ଆଉ ବହୁତ ଟେଷ୍ଟି ଲାଗ୍ସି, ବହୁତ ଭଲ୍ ଲାଗ୍ସି। ତ ଫାର୍ଷ୍ଟ କରେଇରେ ତେଲ୍ ପକେଇଦେଲି, ଆଉ ତାପରେ ସେଥିନ୍ ଜିରା, ଗୋଟା ଜିରା ଆଉ ହଲ୍ଦି ପୁରା ଟିକେ, ବେଶୀ ନାଇଁ, ପୁରା ହାଲକା ହଲ୍ଦି ନ ଟିକେ। ତ ହଲ୍ଦିକେ ପକେଇକରି ତାପରେ ଏଇଟା ପିଆଜ୍ ମୁଇଁ କାଟିଦେଲି, ତ ପିଆଜ୍କେ ପକେଇଦେଲି। ଏଇଟା ବିନା ପିଆଜ ଲେସୁନ୍ରେ ବି କରିହେସି, ବହୁତ ଟେଷ୍ଟି ଲାଗ୍ସି, ପୁରା ଆଙ୍ଗୁଠି ଚାଟି କରି ଖାଇବେ, ଏତିରେ ହିଁ ଭଲ୍ ଲାଗ୍ସି ମସରୁମ୍ର। ଯେନ୍ ପୂଜା ପାଠ ଦିନ ବି ଆପଣ ବନେଇ ପାରବେ, ବୋଲେ ଯେନ୍ ଦିନ ମସରୁମ୍ ଖାଇଲେ ଚଲସି, ତ ହେନ୍ତା ଏ। ତ ଦେଖୁନ୍, ଏଇଟା ପିଆଜଟା ଭାଜି ଦଉଛେଁ। ମତେ ପିଆଜଟା ଦେଲେ ଭଲ୍ ଲାଗ୍ସି, ତ ସେଥିର୍ ଲାଗି, ନାହେଲେ ନାଇଁ ଦେଲେ ବି କିଛି ନାଇଁ ହୁଏ, ବିନା ଦେଇକରି ବି ବନାସି ମୁଇଁ। ତାପରେ ଦେଖୁନ୍, ଏଇଟା ମସଲା ପକେଇ ଦଉଛେଁ। ଏଇ ମସଲାରେ ଦିଆ ହେଇଥିଲା ଯୁଡ଼େ ଟମାଟର, କାଜୁ 12ଟା, ଗୁଟେ କଞ୍ଚା ମିର୍ଚା ଛୋଟା ଗୁଟେ ଦେଇଥିଲି, ଅଦା, ଆଉ ମୁଇଁ ଲେସୁନ୍ ଦେଇଥିଲି। ଲେସୁନ୍ ନାଇଁ ଦେଲେ ବି ନାଇଁ ହୁଏ, ବାକି ଜିନିଷଟା ଦରକାର ପଡ଼୍ସି, ଟମାଟର, ବାକି ସବୁ ଏଇଟା ମାନେ। ତ ଦେଖୁନ୍, ମସଲାକେ ମୁଇଁ ଦେଇଦେଲି ଏଥିନ୍, ପେଷ୍ଟ ଯେନ୍ ବନେଇଥିଲି କାଜୁର। ତ ଏଟାକେ ଭଲ୍ କରି ଟିକେ କଷିଦେମି, ଯେନ୍ତାକି ତେଲ୍ ବାହାରକେ ପୁରା, ମସଲା ଭଲ୍ କରି ପୁରା କଷି ହେଇଯିବା। ସେ ଟାଇମ୍ ତ ଦେଖୁନ୍, ଏଟା ପକେଇଛେଁ ଇହାଦେ। ଆଉ ଏଇଟା ନା ମୋର୍ ସେ କରେଇରେ କରିଛେଁ, କଲା କରେଇ ଯେନ୍ଟା। ଏଥିନ୍ ହିଁ ତୁନ୍ ଶାଗ୍ ଜଲ୍ଦି ହେସି ଆଉ ଭଲ୍ ଲାଗ୍ସି ରାନ୍ଧବାର୍କେ। ତ ସେଥିର୍ ଲାଗି ଏଥିନ୍ ହିଁ ରାନ୍ଧସି। ତ ଦେଖୁନ୍, ମସଲା କଷି ହେଲାନ। ତାପରେ ମୁଇଁ ଯେନ୍ ମସରୁମ୍କେ ଧୁଇକରି ପୁରା କାଟି ରଖିଥିଲି, ପୁଛି ପୁଛା କରି, ପୁରା ପାଏନ୍ ବାହାର କରିଦେଲି ତାର୍। ତ ଏଟାକେ ପକେଇଦେଲି, ଆଉ ସାଙ୍ଗେ ହିଁ ନୁନ୍ଟା ଦେଇଦେମି ଏକେସାରି। ଆଉ ତାପରେ କଷୁଛେଁ। ମୋବାଇଲ୍ ଧରିକି ଟିକେ ଭିଡିଓ ବନାବା ଟିକେ ପ୍ରୋବ୍ଲେମ୍ ହେସି ରନ୍ଧା ବଢ଼ାରେ, ହେଥିର୍ ଲାଗି ମୁଇଁ ନାଇଁ ବନେ। ତ ଦେଖୁନ୍, ଫିର୍ ଭାବଲି ଆପଣଙ୍କର ସାଙ୍ଗେ ସେୟାର ଟିକେ କରିଦେସି, ବହୁତ ଭଲ୍ ଲାଗ୍ସି, ବହୁତ ଟେଷ୍ଟି ଥିସି। ଆପଣ ଥରେ ସିଓର ବନେଇ କରି ଦେଖିବେ, ପୁରା ଗ୍ୟାରେଣ୍ଟି ଦଉଛେଁ, ଭଲ୍ ଲାଗ୍ସି ପୁରା। ତ ଆମର୍ ଘରେ ତ ସମକୁ ଭଲ୍ ଲାଗ୍ସି, ମିଷ୍ଟିର ବାପାକେ ତ ଭଲ୍ ଲାଗ୍ସି, ତ ବାକି ଲୋକକେ ତ କାଣା କହେମି। ତ ହାଲକା ଟିକେ ପାଏନ୍ ଦେଇଦେଲି, କାଲେ ମୋର୍ ଟିକେ ଶୁଖିଥିଲା ନ, ମସଲା ନାଇଁ ଲଟକି ଯାଉ ତଲେ ବୋଲିକରି, ତଲେ ବୋଲେ କରେଇରେ ଲଟକି ନାଇଁ ଯାଉ ବୋଲିକରି। ଆଉ ଇଆଡ଼େ ମିଷ୍ଟି ଗଗା ଚିଲା କରୁଥିଲା, ମତେ ରିସ୍ମି, ପୁରା ବହୁତ ରିସ୍ମି ଲାଗୁଥିଲା। ଇଆଡ଼େ ମୁଇଁ ଧନିଆ ପତ୍ର ଇଆଡ଼େ କାଟି ଦଉଥିଲି ଦେବାର୍ ଲାଗି। ବେଶୀ କିଛି ସାମାନ ଦରକାର ନାଇଁ ପଡ଼େ, ଘରର୍ ହି ସାମାନ ଏ। କାଜୁ ଖାଲି ଟିକେ ଯଦି ନାଇଁ ଥିବା ବେଲେ ଘରେ, କିନ୍ତୁ ପ୍ରାୟ ସମଙ୍କର ଘରେ ତ ରହେସି। ତ ଏଇଟା ଦେଖୁନ୍, ଭାଜି ଦଉଛେଁ। ହେଇଥିଲା ନା, ବାକି ଆଉ ଟିକେ ହେବା ବୋଲେ ସେ ମସରୁମ୍ର ଯେନ୍ ପାଏନ୍ ବାହାରିବା, ପାଏନ୍ ତ ସବୁ ବାହାର କରାହେଇଛେ, ପୁରା ଚିପଚିପା ରଖିଛେଁ। ବାକି ନା ଯେନ୍ ଭିତରେ ପାଏନ୍ ଯେନ୍ ବାହାରିସି, ତ ସେଟା ଟିକେ ବାହାରି ଯିବ ବୋଲିକରି ତାପରେ ଏଇନା ମୁଇଁ ଚିକେନ୍ ମସଲା ଟିକେ ଦେଇଦେଲି। ଚିକେନ୍ ମସଲା ଟିକେ ଦେଇକରି ଭାଜିଲି। ଆଉ ମିଷ୍ଟି ସିଆଡ଼େ ଉତ୍ପାତ ହଉଥିଲା, ତ ସିଆଡ଼କେ ଦେଖୁଥିଲି। ଆଉ ଯାଉଥିଲି ତାନିକେ ବାରମ୍ବାର। ଏଇଟା ବହୁତ ଟେନସନ୍ ଦେଉଥିଲା ମୋର୍ ଛୁଆ, ପୁରା ବହୁତ ରିସ୍ମି ହେଇଯାଇଥିଲି ମୁଇଁ ଆଜକା। ଉତ୍ପାତ ହଉଛେ, ବାଲକୋନିକେ ପଲେଇ ଯାଉଛେ, ତ ପଡ଼ି ପୁଡ଼ା ଯିବା ବାଲକୋନିରୁ ବୋଲିକରି ଖାଲି ଡର ଲାଗୁଛେ ନ। ତ ସେଥିର୍ଲାଗି ତାପରେ ଦେଖୁନ୍, ହେଇଥିଲା ନ, ତାପରେ ଧନିଆ ପତର ଦେଇଦେଲି ଏଇଟା। ଆପଣଙ୍କୁ ଯେତ୍କି ଦରକାର ଆପଣ ହେତ୍କି ହିଁ ଦେବେ। ମଝିରେ ପାଏନ୍ ଟିକେ ଦେଲି, କାଲେ ଟିକେ ଲଟର ବଟର କରବାର୍ ଲାଗି। ଆପଣଙ୍କୁ ଯେତିକି ଗ୍ରେଭି ଦରକାର ହେତ୍କି ହିଁ କରବେ। ପୁରା ଡ୍ରାଏ ବୋଲେ ଡ୍ରାଏ, ଆଉ ଆପଣଙ୍କୁ ଯଦି ଟିକେ ହାଲକା ଗ୍ରେଭି ଦରକାର ତ ପାଏନ୍ ଦେବେ, ଫୁଟାବେ ସେଟାକେ, ଟିକେ ଫୁଟବା ଏନ୍ତା ହାଲକା ଟିକେ। ତାପରେ ଦେଖୁନ୍, ଦେଇଦେଲି ସବୁ। ତାପରେ ଆଉ ଟିକେ ମତେ ଟିକେ ଶୁଖାବାର ଥିଲା, ଟିକେ ଗ୍ରେଭି ବାଇ ଥିଲା ତାଲି, ତ ସେଥିର୍ ଲାଗି ତ ଭାଜି ଭୁଜା କରି ଫେର୍ ଢାପିଦେଲି, ଯେନ୍ତା ହେଇଯାଉ ବୋଲି। ଆଉ ଖାଲି ଯାଉଛେଁ ଆଉଛେଁ, ଯାଉଛେଁ ଆଉଛେଁ। ଆଉ ଏଥିନା ଗୁଟେ ସିକ୍ରେଟ୍ ମସଲା ଦିଆହେବା, ଯେନ୍ଟା ହଉଛେ ମ୍ୟାଗି ମସଲା, ଇ ମ୍ୟାଜିକ୍ର। ଇଟା ଦେବ ନା ବହୁତ ଟେଷ୍ଟ ପୁରା ବଢ଼ି ଯାଏସି, ବହୁତ ଭଲ୍ ଲାଗ୍ସି। ସିଓର ଦେବେ, ସ୍କିପ୍ ନାଇଁ କରବେ, ବହୁତ ଟେଷ୍ଟି ଲାଗ୍ସି। ଆଉ ନାଇଁ ଦେଲେ ବି ହେସି, ଭଲ୍ ଲାଗ୍ସି, ବାକି ଦେଲେ ନା ତାର୍ ଟେଷ୍ଟଟା ପୁରା ଡବଲ୍ ବଢ଼ି ଯାଏସି। ତ ଦେଖୁନ୍, ମୁଇଁ ମସାଲା ମ୍ୟାଗିଟା ପକେଇ ଦଉଛେଁ। ମୁଇଁ ଆଲୁ ବି ପକେଇଛେଁ, କାଲି ମତେ ଆଲୁ ଭଲ୍ ଲାଗ୍ସି। ଏମାନେ ମାନେ ନାଇଁ ଖାନ୍, ମା କି ମିଷ୍ଟର ବାପା ଏତେ ନାଇଁ ଖାନ୍, ମୁଇଁ ଆଲୁ ଖାଏସି ମେନ୍ କରି। ତ ସେଥିର୍ଲାଗି ମୁଇଁ ଆଲୁ ବି ପକେଇଛେଁ, ଆଲୁ ଯୁଡ଼େ ଛୋଟ୍ ଛୋଟ୍ କାଟିକରି ପକେଇ ଦେଇଛେଁ ମୁଇଁ। ତ ଦେଖୁନ୍, ମୋବାଇଲରେ ନା କଲର୍ ନା ବହୁତ ଭଲ୍ ହେଇଥିଲା ଆଉ ପୁରା ଏତ୍କିରି ଟେଷ୍ଟି ଲାଗ୍ସି ଯେ କି ପୁରା ମୁଇଁ ତ ଆଙ୍ଗୁଠି ଚାଟି ଚାଟି ଖାଏସି ଆଉ ସମକୁ ଭଲ୍ ଲାଗ୍ସି ଆମର୍ ଘରେ। ତ ଆଉ କାଣା ରନ୍ଧା ହେଇଛେ? ଭାତ୍ ରାନ୍ଧିଛେଁ, ଦାଏଲ୍ ରନ୍ଧା ହେଇଛେ। ଆଉ ନା କର୍ଲା ଶାଗ୍ ରାନ୍ଧି ଦେଇଛେଁ ମାର୍ ଲାଗି କମ୍ ବାଡ଼ି। ବୋଇଲେ ଯେତେ ରାନ୍ଧିଲେ ବି କର୍ଲା ଶାଗ୍ ରାନ୍ଧିଲେ ଯୁଡ଼େ ନ ହେଇଯାଏସି। ତ ଦେଖୁନ୍, ଏଇଟା ହଉଛେ ରାତିର ଭିଡ଼ିଓ। ରାତିର ବାଜିଛେ, 1:30 ବାଜିଛେ। ମିଷ୍ଟିକେ ଶୁଏଇ ଦେଲି, ସେ ନାଇଁ ଶୁଏ କହୁଥିଲା, ତାକେ ଜବରଦସ୍ତି ଶୁଆଲି, ସେ ଖେଲବାର ମୁଡ଼େ ଥିଲା। ଆଉ ତାପରେ ଏଇଟା ମିଷ୍ଟିର ବାପା ଆଉ ମୁଇଁ କରି, ବୋଇଲେ ମିଷ୍ଟିର ଯେନ୍ ନୂଆ ବହି ମାନେ ସ୍କୁଲରେ ଅଣା ହେଇଛେ, ବୁକ୍ ମାନକୁ କଭର ଲଗଉଛୁଁ। ମୁଇଁ ଏକଲା ଲଗଉଥିଲି, ବାକି ମିଷ୍ଟିର ବାପା ବି ଚେତିଥିଲେ, ତ କହିଲେ ମୁଇଁ ଏକଲା କାଏଁ ହେଲେ କରମି, ତାହାକୁ ବି କାମ ବର୍ଗି ଦେସି କହିଲି, ଆଉ ତାହାକୁ ବି ତାପରେ କାମ ବର୍ଗି ଦେଲି। ଅଧା ନା ଏଇଟା ଆମେ ବୁକ୍ ଆଉ କପିରେ ନା କଭର ଦେଇଥିଲୁ ନା, ଆଉ ଏଇଟା ଦଉଛେଁ ଫିର୍। କହିଲି ଆପଣଙ୍କର ସାଙ୍ଗେ ବି ଟିକେ ସେୟାର କରିଦେସି। ହେନ୍ତା ସବୁବେଲେ ସେୟାର କରି ନାଇଁ ହୁଏ, ମୋବାଇଲ୍ ଧରି ନାଇଁ ହୁଏ ସବୁବେଲେ। ମୋବାଇଲ୍ ଥିବା ବି ପାଖେ, ବାକି କାମ ସେଇଟା କରୁଥିବ, ବାକି ବୋଇଲେ କ୍ୟାମେରା ଅନ୍ କରି କରି ନାଇଁ ହୁଏ କେତେବେଲେ। ସୁଟ୍ ନାଇଁ ହୁଏ, ନାଇଁ ହେଲେ ତ କେତେବେଲେ ଇଆଡ଼େ କାମ କରବାର ହରବର ଥିସି, ତ ସେଥିର୍ଲାଗି ତ ଭାବଲି ଆପଣଙ୍କର ସାଙ୍ଗେ ସେୟାର କରିଦେସି। ପୁରା ଏଇଟା 1:30 ବାଜିଥିଲାନ, ଆଉ ଏ ଟାଇମ୍ରେ ଏଇଟା ଆମେ କରୁଛୁଁ। ଦେଖୁନ୍, ଅଧା ସରିଥିଲାନ, ଅଧା ଏଇଟା କରୁଛୁଁ। ଆଉ ଇ ଟାଇମ୍ରେ ନା ଆମେ ମିଷ୍ଟିର ବାପା ଆଉ ମୁଇଁ କରି ଆମର୍ ଛୋଟ୍ ବେଲର୍ କଥା ମାନେ ସୋର୍ ପକଉଥିଲୁ ଯେ ଆମେ ବୁକ୍ ମାନକୁ କେନ୍ତା କଭର୍ ମାନେ ଲଗଉଥିଲୁ ବୋଲି। ମିଷ୍ଟର ବାପା କହିଲେ, ମୁଇଁ ଏନ୍ତା କଭର୍ ନା ମୋର୍ ଛୋଟ୍ ବେଲେ ଦୁଇଥର ଲଗେଇଛେଁ, ଆଉ ବାକି ମୁଇଁ ସେ ବୁଢ଼ା ପଟା ଟାଇପ୍ର ଯେନ୍ ଆଏସି, ସେନ୍ତା ଲଗଉଥିଲି ବୋଲି କହୁଥିଲେ ବୋଇଲେ ମିଷ୍ଟର ବାପା ବି କହୁଥିଲେ। ଆଉ ତାକର୍ ଟାଇମ୍ର କହୁଥିଲେ, ତ ଆମେ କେନ୍ତା କରି କଭର୍ ମଡ଼ଉଥିଲେ ବୋଲିକରି। ହେ ବହୁତ ଜିନିଷ୍ ତାପରେ ଏନ୍ତା ଛୋଟ୍ ବେଲର୍ କଥା ମାନେ ଟିକେ ଟିକେ କଥା ଲାଗୁଥିଲୁ। ଆଉ ତାପରେ ଏଇଟା କାମ ବି ଚାଲୁଥିଲା। ଲଗେଇ ସାରିଥିଲୁ ନା ପ୍ରାୟ, ଆଉ ମିଷ୍ଟର ବାପା କାଟିକରି ଦେଇଦେଲି। ଆଉ ମୁଇଁ ଇଆଡ଼େ ମିଷ୍ଟିର ବୁକ୍ରେ, ବୁକ୍ ଆଉ ତାର କପିରେ ନା ଷ୍ଟିକର୍ ଲଗଉଥିଲି, ତାର ନାଁ ଲେଖବାର୍ ଲାଗି। ଫାର୍ଷ୍ଟ ଭାବିଥିଲୁ ଖାଲି ଦୁଇ ତିନିଟା ବୁକ୍ରେ ଆଜ୍ କରିଦେମୁ, ଆଉ କାଲି ଯେନ୍ଟା ସ୍କୁଲ୍କେ ନେବା, ତାପରେ ପଛେ ବାକିଟା କରମି ନା କହୁଥିଲି କାଲିକା। ତାପରେ କରି ବସଲୁ ବୋଲେ ଦୁଇ ବୁଢ଼ା ବୁଢ଼ୀ ତ ବାହାରିଛୁଁ ତ କରିଦେସୁଁ କହେଲୁ। ଆଉ ମୁଇଁ ନା କେତେ ମୋଟା ହେଇଛେଁ ମୁଇଁ ଦେଖଲି ଭିଡ଼ିଓରେ, ହେନ୍ତେ ତ ଦେଖୁଛେଁ, ବାକି ଏତ୍କି ଟାଇମ୍ ନାଇଁ ମିଲେ ନିଜକୁ ନିଜେ ଦେଖବାର୍ ଲାଗି। ତ ଦେଖଲି ଯେ ତେଲ୍ ଫିର୍ ମାଖି ଦେଇଛେଁ ମୁଡ଼େ, ତ ଆଉ ଟିକେ ବାଲ୍, ହେନ୍ତେ ମୋର୍ ବାଲ୍ ଝଡ଼ି ଗଲାନ, ତ ବାଲ୍ ପୁରା ଚିପକି ଯାଇଛେ ତେଲ୍ ଲାଗି, ତ ମୁହଁ କାନ୍ ଆଉ ଟିକେ ଶୁଖି ଯାଇଛେ, ଆଉ କିନି ଦେହି ମୁଡ଼ି ଯେତେ ଫୁଲି ଯାଇଛେ ନାଇଁ କହନ। ଇଆଡ଼େ ମିଷ୍ଟର ବାପା ତାକର୍ କାମ୍ କରୁଛନ୍, ଆଉ ଇଆଡ଼େ ମୁଇଁ ଧୂପକାଡ଼ି ଗୁଟେ ଧରିଛେ। ଧୂପକାଡ଼ି ବୋଲେ ଏଇଟା ସେ ମଶା ମରା ଧୂପକାଡ଼ି ଏ। ମଶା ମାନେ ହେଇଥିଲେ ନା, ତ ମୁଇଁ ଫ୍ୟାନ୍ ଚଲୁଥିଲା, ତ ଫ୍ୟାନ୍ ଅଫ୍ କଲେ ମୁଇଁ ଏଟା ଲଗାମି ବୋଲିକି ଫ୍ୟାନ୍ ଅଫ୍ କରିଦେଇଥିଲି। ଆଉ ତାପରେ ଏଇଟା ଧରିଛେଁ, ପୁରା ବନ୍ଦ ହେଲେ ମାଚିସ୍ ମାରିକରି ବୋଲେ ଜଲାମି ବୋଲିକରି, ତ ସେଥିର୍ ଲାଗି। ତ ତାପରେ ଏଇଟା ମିଷ୍ଟର ବାପାକେ କହିଲି, ନାଁ ଲେଖିଦିଅ, ନାଁ ଲେଖିଦିଅ ବୁକ୍ ଆଉ କପି ଥିନ୍, ତୁମର ଅକ୍ଷର ତ ଭଲ୍ ହେସି ବୋଇଲି। ମୋର୍ ଅକ୍ଷର ଟିକେ ଏତେ ଭଲ୍ ନାଇଁ ହୁଏ କିନି, ସେଥିର୍ ଲାଗି। ତ ମିଷ୍ଟର ବାପା ଲେଖୁଛନ୍, ଆଉ ମୁଇଁ ଇଆଡ଼େ ଧୂପକାଠି ସେ ପୂଜା କଲା ବଇ ସବୁ ଆଡ଼କେ ଧୂପକାଠି ଛିଉଛେଁ। ଆଉ ମିଷ୍ଟିକେ ନା ବହୁତେ ମଶା ଚାବି ଦେଇଥିଲେ, ତାର ମୁହେଁ ଆଉ ଆଖିରେ ଚାବି ଦେଇଥିଲେ, ତ ଏଟା କହୁଥିଲୁ। ଆଉ ମିଷ୍ଟି ନା ଖାଁସି ହଉଛେ ବହୁତେ ପୁରା, ନାଇଁ କହନା ଯେତେ ଖାଁସି ହଉଛେ ମୋର୍ ଛୁଆକେ ଯେ। ଆଉ ଦେଖୁନ୍, ମୁଇଁ କେତେ ମୋଟା ପୁରା ହେଇଛେଁ ଯେ ସତେ ପ୍ରେଗନେଣ୍ଟ ଥିଲା ବି ଦିଶୁଛେ ପୁରା, ସତେ 8 ମାସ୍ କି 9 ମାସ୍ ହଉଛେ ବୋଲବେ କିଏ ଦେଖିଲେ। ତ ଆଜି